ପାଖାପାଖି ଆଉ 10-12 ଦିନରେ ବିହାଘରିଆ ଲଗନ ମାନେ ବହୁତ ଜୋରସୋର ଷ୍ଟାର୍ଟ ହେଇଯିବା। ଆଉ ନୂଆ ବରଷ ଆସୁଛେ, ଖ୍ରୀଷ୍ଟମସ ଆସୁଛେ। ତ ଆଜି ଆପଣମାନଙ୍କୁ ବହୁତ ସ୍ପେଶାଲ କଲେକ୍ସନ ମାନେ ଦେଖାବା ଲାଗି ମୁଇଁ ପହଞ୍ଚି ଯାଇଛେ ବରଗଡ଼କେ। ଆଉ ବର୍ତ୍ତମାନ ମୁଇଁ ନିହାରିକା ନାନୀଙ୍କର ଘରେ ଅଛେ, ବହୁତ ଦିନ ବାଦ ଆସିଛେ। ନାନୀ, ଜୁହାର। ଜୁହାର, ଜୟ ମା ସମଲେଇ। ବେଲେ ନାନୀ, କେନ୍ତା, ଭଲ ଅଛନ୍? ବହୁତ ଦିନ ପରେ ନାନୀଙ୍କର ସାଙ୍ଗେ ଭେଟଘାଟ ହେଇଛେ। ତ ନାନୀ, ଆଜି କେନ୍ତା କଲେକ୍ସନ ରହେବା? ଆଜି ସବୁ ମିକ୍ସ ପାଟ କଲେକ୍ସନ ଦେଖାମା। ଆମର ଅଡିଏନ୍ସକୁ କେତେ କେତେ ଭିତରେ ମିଲିଯିବା? ଆଜି 5.5ରୁ ଦେଖାମା 10 ତକ୍। ବାପରେ, ଦେଖୁନ୍, 5.5ରୁ 10,000 ଭିତରେ, 10,000 ଭିତରେ ନାନୀ? ବାପରେ ବାପ, ମାନେ 10,000 ଭିତରେ ପାଟ। ତ ଦେଖମା ସେ ସବୁ କଲେକ୍ସନ କେନ୍ତା ରହେବା। ଆପଣମାନେ ଭିଡିଓକେ ଫାର୍ଷ୍ଟନୁ ଲାଷ୍ଟ ତକ୍ ଦେଖବେ, ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ ବି କରିନେବେ। ଦେଖୁନ୍, ନାନୀ ଘରେ ଆପଣଙ୍କର ଲାଗି ପହେଲା କଲେକ୍ସନ ଆନିଛନ୍, ଆଉ କେତେ ସୁନ୍ଦର ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍। ଏଟା ମିନି ବୁଟିରେ ଆସବା। ଏଟା ଗ୍ରୀନ କଲରରେ ମେରୁନ କଲରର ବର୍ଡର ଆଞ୍ଚଲ ଆସବା। ଆଉ ପୁରା ଦିହି ସାରା ଏନ୍ତା କାମ ରହେବା ନାଇଁ? ମିନି ବୁଟି। ଆଚ୍ଛା, ଏଇଟା ଆମର ଲାଗି ମିକ୍ସ ହେ ନା? ହଁ, ମିକ୍ସ। ମିକ୍ସ ହେ। ଆଚ୍ଛା। ଏଟା ପଡବା 5400 ଟଙ୍କା। 5400। ଦେଖୁନ୍, ଆପଣଙ୍କୁ ଇତାର ବହୁତ ସାରା କଲର ମାନେ ମିଲିଯିବା। ଖାଲି। ସବୁ ତ ବାନ୍ଧ ଆଞ୍ଚଲେ, ସବୁକେ ଖୁଲବାରେ ଟାଇମ ନା ହୁଏ। ଦେଖୁନ୍। ଯେନ୍ଟା ଚଏସ୍ ହେବା ସ୍କ୍ରିନଶଟ ଦେବେ, ଚଲୋ। ଆମେ ଫୁଲ ଫଟୋ ଦେଇଦେମା। ଦେଇଦେବେ। ତ ଇହାଦେ ଆପଣମାନେ ଯାହା ଦେଖବେ ସବୁ 5400ରେ ଆସବା। ଆପଣମାନେ ତାର କଲର ଭେରାଇଟି ମାନେ ଦେଖୁନ୍, ସବୁ ଆଞ୍ଚଲ ସମ୍ବଲପୁରୀ ବାନ୍ଧ ଉପରେ ଆପଣମାନଙ୍କୁ ମିଲବା। ଇଏ ନାନୀ, ସାଇଡ୍ ସାଇଡ୍ କରି ରଖୁଥିବେ, ଭଲ ଲାଗବା। ସବୁ କଲରକେ ଦେଖି ହେବା। ତାର ତାର ଉପରେ ଥୁଇଦେଲେ ଜଣା ନାଇଁ ପଡ଼େ। ଆରାମ ସେ ଦେବେ। ଫଟୋ ଦେଇଦେମା। ଠିକ୍। ତ ଦେଖୁନ୍, ଆପଣମାନେ ବହୁତ ସାରା କମେଣ୍ଟ କରସନ୍ କି ନାନୀ ଘରେ ରିପ୍ଲାଏ ନାଇଁ ଦିଅନ୍। ନାନୀ ଘରେ କଷ୍ଟମର ବି ଥିସନ୍ ସବୁବେଲେ। ତ ଆପଣମାନେ ଅନଲାଇନରେ ପାଇବାକେ ଚାହୁଁଛନ୍, ଟିକେ ୱେଟ୍ କରବେ, ନାନୀ ଘରେ ସମସ୍ତଙ୍କୁ ରିପ୍ଲାଏ ଦେବେ। ଇ ସବୁ ଯାହା ଦେଖୁଛନ୍ ସବୁ ସେମ୍ ରେଞ୍ଜରେ ଆସୁଛେ। ସବୁ 5400ରେ ଆସବା। 5400। ଅନଲାଇନ ଅଫଲାଇନ ସବୁ ସୁବିଧାରେ ଆପଣମାନେ ଇନୁ ଘିନି ପାରବେ। ଏଇଟା 5500 ପଡ଼ବା। ଟିକେ 100 ଅଧିକା କାଇଁଥି ଲାଗି ଏଇଟା? ଏଇଟା ମାନେ ଟିକେ କ୍ୱାଲିଟି ତାର ଭଲ ଅଛି। ଆଚ୍ଛା, ତ ଏଇଟା ଆମର 5500 ପଡ଼ବା। 5500। 5500 ପଡ଼ବା। ଏ ଦେଖୁନ୍, ଠିକ୍। ନେକ୍ସଟ ଭେରାଇଟି ଦେଖୁନ୍, ଧଡ଼ି ସପ୍ଟାରେ। ଧଡ଼ି ସପ୍ଟାରେ ଅଛି। ଇତାର ବି ତ ବହୁତ ସାରା କଲର ଆସିଯିବା। ଇତାର ବି କଲର ଆସି, ଏବେ ଦୁଇ ତିନିଟା କଲର। ଆଚ୍ଛା, ଆଚ୍ଛା, ଠିକ୍। ଦେଖୁନ୍, ଆପଣମାନଙ୍କୁ ଇଥି ବି ମିଲବା ସମ୍ବଲପୁରୀ ବାନ୍ଧ ଆଞ୍ଚଲ, ଦେଖିପାରୁଛନ୍। ଆଉ ପୁରା ବଡି ପାର୍ଟ ଦେଖୁନ୍। ତ ଇତାର କଲର ଭେରାଇଟି ଆଉ କାଣା ଆସିଯିବା? ଇତାର ବ୍ଲାଉଜରେ ବି ସପ୍ଟା ପର ଆସବା। ଆସବା ନି କେଁ? ଆଚ୍ଛା। ଏଇଟା 6500 ପଡ଼ବା। ଏଇଟା 6500 ରହେବା। ଠିକ୍। ଦେଖୁନ୍, ମସ୍ତ କଲର ଦେଖେଇଛନ୍। ଏଇଟା ପିଙ୍କ କଲରରେ। ପିଙ୍କ କଲରରେ। ବହୁତ ଜାଗାରେ ମୁଇଁ ଇ ଶାଢ଼ୀ ଦେଖିଲି, ହେଲେ ଇ କଲର ମୁଇଁ ଆଜି ପହେଲା ଦେଖୁଛେଁ। ଏଇଟା ବି 6500 ପଡ଼ବା। 6500। ୱାଓ, ମ୍ୟାରେଜ ସିଜନ ଆସିଯାଇଛେ, ଖ୍ରୀଷ୍ଟମସ ସିଜନ ଆସିଯାଇଛେ, ନୂଆ ବରଷ ସିଜନ ଆସିଯାଇଛେ। ଆସୁନ୍ ଆପଣମାନେ ସମସ୍ତେ ବରଗଡ଼କେ, ଏ ଦେଖୁନ୍ କଲେକ୍ସନ। ବ୍ଲୁରେ ଗ୍ରୀନ। ବ୍ଲୁରେ ଗ୍ରୀନ, ନାଇଁ କେଁ? ଏଇଟା ବି 6500 ପଡ଼ବା। 6500 ଟଙ୍କା। ଦେଖୁନ୍, ଆପଣମାନେ ଘରକେ ଭିଜିଟ କରବାକେ ଚାହୁଁଛନ୍, ତ ଆଡ୍ରେସ ମୁଇଁ ଡିସପ୍ଲେରେ ମେନସନ କରିଦେଇଛେଁ, ଆପଣମାନେ ପହଞ୍ଚି ପାରବେ। ଆର୍ ଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଟିକେ ବର୍ଡର ଭିତରେ ଧଡ଼ି ସପ୍ଟା ଅଛି, ଏଇଟା ଚେସ୍ ବୋର୍ଡରେ। ଇଟା ଟିକେ ଅଲଗ ହିସାବେ କାମ ହେଇଛେ। Chess board design. ଇଟା ଟିକେ ଅଧିକା ପଡ଼ବା ବୋଧେ? ହଁ, ଏଇଟା 7200 ପଡ଼ବା। ଇଟା 7200 ନାଇଁ? ଦେଖୁନ୍। ଆଞ୍ଚଲ ବି ବାନ୍ଧ ଆଞ୍ଚଲ। ପୁରା ସମ୍ବଲପୁରୀ ଆଞ୍ଚଲ ହେ। ଦେଖିପାରୁଛନ୍? ବଢ଼ିଆ। 7200 ଟଙ୍କା। 7200। ଆସିଯିବା ନା? ଠିକ୍। ଆପଣମାନଙ୍କୁ ଯେନ୍ କଲେକ୍ସନ ଭଲ୍ ଲାଗୁଛେ, ଟିକେ ଜଲ୍ଦି ଜଲ୍ଦି ଯୋଗାଯୋଗ କରବାକେ ଚେଷ୍ଟା କରବେ। ଦେଖୁନ୍, କଲର ଭେରାଇଟି ମାନେ ଇ ସବୁ ଆପଣମାନେ ପାଇପାରବେ, ବର୍ତ୍ତମାନ ଷ୍ଟକ୍ ଅଛେ। ଆଉ ଦେଖୁନ୍, ଯେନ୍ଟା ଆପଣମାନେ ନୂଆ ଦେଖୁଛନ୍, ସାଙ୍ଗେ ସାଙ୍ଗେ ଅର୍ଡର କରବେ। ଭିଡିଓ ପୁରୁଣା ହେଲା ପରେ ଇ କଲେକ୍ସନ ମିଲବାଟା ଚାନ୍ସ ବହୁତ କମ୍ ହେ। କାଏଁ ହେଲା ଯେ ଇ ସବୁ କଲେକ୍ସନ ଷ୍ଟକ୍ ରହେବାଟା ଟିକେ ମୁସ୍କିଲ ହେ। ଦେଖୁନ୍। ସିଜନ ବି ଆସୁଛେ ଆଗକେ। ତାପରେ ଆମର ଖ୍ରୀଷ୍ଟମସ ବି ଅଛେ, ଧନୁ ଯାତ୍ରା ବି ଆସୁଛେ। ଧନୁ ଯାତ୍ରା ବି ଆସୁଛେ। ଆଚ୍ଛା, ଆଚ୍ଛା। ଏଇଟା ସବୁ କେତେଟା କଲର ଆସିଯିବା ଏଇଟା। ମେରୁନ ଅଛେ, ଗ୍ରୀନ ଅଛେ, ରାନୀ କଲର ଅଛେ, ଫାର୍ଷ୍ଟ ଯେନ୍ ଦେଖା ହେଲା ସ୍କାଏ କଲର। ସ୍କାଏ କଲର, ନାଇଁ? ଏଇଟା ଅଛି ଚାରିଟା କଲର। ଚାରିଟା କଲର। 7200ରେ ଅଛି। ବଢ଼ିଆ। ଏଥର ଆମେ ଟିକେ, ନାଇଁ, ନାଇଁ, ହେଇ ଡିଜାଇନ ନାଇଁ? ହଁ, ଟିକେ ଅଲଗା ରହେବା। ଟିକେ ଅଲଗା ରହେବା। ଏ ସପ୍ଟା ପୁରା ଆସବା। ଆଚ୍ଛା, ଆଚ୍ଛା, ଦେଖୁନ୍, ଇତାର ଫେରା ଟିକେ ଅଲଗ ହିସାବେ କାମ ହେଇଛେ। ଆର୍ ଦେଖୁନ୍, ସପ୍ଟା ରହୁଛେ। ଆଚ୍ଛା, ଇଟା ଧଡ଼ି ଭିତରେ ସପ୍ଟା ରହୁଛେ, ଇଟା ଧଡ଼ି ବାହାରେ ସପ୍ଟା ରହୁଛେ, ନାଇଁ କେଁ? ହଁ। ବଢ଼ିଆ। ଏଇଟା 7400 ଟଙ୍କା। 7400 ଟଙ୍କା। ଦେଖୁନ୍, ଆପଣମାନେ ସବୁ ଜାଗାରେ, ନାନୀ, ସବୁ ଜାଗାରେ ଆମକୁ ଉଞ୍ଚା ଦାମର ପାଟ ଦେଖାବାକେ ମିଲୁଛେ, ଲେକିନ୍ ଆଜି ଆମକୁ ପୁରା ଲୋଏଷ୍ଟ ପ୍ରାଇସ୍ ପାଟ ମାନେ ଦେଖାବାକେ ମିଲୁଛେ। ଆର୍ ଇଟା ଦେଖୁନ୍, ନାନୀ, ଇଟା ଦେଖୁଛନ୍, ଇଟା ଅରିଜିନାଲ ଲେଖେ? ନାଇଁ, ନାଇଁ, ସବୁ ଇଟା ମିକ୍ସରେ। ଆଚ୍ଛା, ଆଚ୍ଛା, ଆଚ୍ଛା। ବି ବହୁତ ସାଇନିଂ ଅଛି ଇଟା। ଆଚ୍ଛା, ଆଚ୍ଛା, ଦେଖୁନ୍, ପୁରା ଅରିଜିନାଲ ଲେଖେ ଆପଣଙ୍କୁ ଫିଲ୍ ହେବା, ବିଲକୁଲ ଜଣା ନାଇଁ ପଡ଼େ ଇଟା ମିକ୍ସ ପାଟ ଏ ବୋଲି, କେହେ କହି ବି ନାଇଁ ପାରନ୍, ପୁରା ଅରିଜିନାଲ ପାଟ ଏ ବଲବେ। ଦେଖି ପାରୁଛନ୍? 7400 ଟଙ୍କା ପଡ଼ବା। 7400 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। ନାନୀ, ବହୁତ ଦିନ ହେଲାନ ଇ କଲର ନା ଟିକେ ପାସରି ନେଇଛେ ମୁଇଁ। କେନ୍ ଲାଗି ଏଇଟା? ହଁ, ହଁ। ଏଇଟା ରାନୀ କଲର। ରାନୀ କଲର ନାଇଁ? ବଢ଼ିଆ। ଦେଖୁନ୍, କେହେ ବି କହି ନାଇଁ ପାରନ୍ ଇଟା ମିକ୍ସ ପାଟ ଏ, ପୁରା ଅରିଜିନାଲ ପାଟ ଘିନିଛନ୍, ପିନ୍ଧିଛନ୍ ବଲବେ। ଆଉ ଲୁକ୍ ଦେଖୁନ୍। 7400 ଟଙ୍କା ଆସବା। 7400 ଟଙ୍କାରେ ଆସିଯାଉଛେ। ତ ଆପଣମାନଙ୍କୁ ଅର୍ଡ଼ର କରବା ଲାଗି ମୁଇଁ ନମ୍ବରଟା ଦେଇ ଦେଇଛେ ନାନୀଙ୍କର ଡିସପ୍ଲେରେ, ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡ଼ର ପ୍ଲେସ୍ କରୁନ୍। ଏଟା ଟିକେ ଅଲଗା ଟାଇପର ସପ୍ତା। ଦେଖୁନ୍, ଆପଣଙ୍କୁ ବାନ୍ଧ ମଧ୍ୟେ ମିଲୁଛେ ମିଲନ ସପ୍ତା, ଆଉ ତାର ଦେଖୁନ୍, ଧଡ଼ି ଉପରେ କେନ୍ତା ଇଟା ଫେରାର ଡିଜାଇନ ହେଇଛେ, ଦେଖିପାରୁଛନ୍, କୁମ୍ଭ ବି କହୁଛନ୍। ଇଟା ଦେଖୁନ୍, ମିନି ବୁଟି ମାନେ ପଡ଼ିଛେ। ଏଟା ବି 7400 ଟଙ୍କା ଆସବା। 7400। ଏଟା ଆର୍ ଗୁଟେ କଲର ତାର, ସ୍କାଏ କଲରରେ। ଦେଖୁନ୍, କଲର ଭେରିଏଣ୍ଟ, ସ୍କାଏ କଲର, 7400। ଠିକ୍। ଏଟା ଗୁଟେ ଆସବା ଦେଖୁନ୍, 7800 ଟଙ୍କା ପଡ଼ବା। ୱାଓ, ଡିଜାଇନର ପାଟ, ଇଟା ତ ପକ୍କା ଅରିଜିନାଲ ହେ। ନାଇଁ, ମିକ୍ସ ପାଟ। ଇଟା ବି ମିକ୍ସ ପାଟ ହେ। ବାପରେ, ଦେଖୁନ୍। ପୁରା ପିଓର ପାଟ ବାଇ ସାଇନ୍। ପୁରା ପିଓର ପାଟ ଲେଖେନ୍ ଲାଗୁଛେ। ଦେଖୁନ୍, ଆପଣମାନେ ଠକେ ବିଲକୁଲ ବି ପଡ଼ି ନାଇଁ ପାରନ୍। ଯଦି ନାନୀଙ୍କନୁ ଆପଣମାନେ ଘିନିକି ନଉଛନ୍, ଇଟା ହଉଛେ ପୁରା ଟ୍ରଷ୍ଟେଡ୍ ଷ୍ଟୋର। ବଢ଼ିଆ। 7800 ଟଙ୍କା। 7800 ଟଙ୍କା। ୱାଓ, ଦେଖୁନ୍, 45 କୋଠି ଆପଣମାନଙ୍କୁ ଅରିଜିନାଲରେ ମିଲୁଥିବା ହେଲେ ନାନୀଙ୍କର୍ ଇନ ଅଛେ ମିକ୍ସ ପାଟରେ। ଆଉ ଦେଖୁନ୍, ପୁରା ଆଞ୍ଚଲର ଲୁକ୍ ଦେଖିପାରୁଛନ୍। 45 କୋଠି। ଇତାର ବି ତ ନାନୀ ବହୁତ ସାରା କଲର ଆମକୁ ମିଲିଯିବା। ହଁ, ଏତାର ବି କଲର ମାନେ ଆସବା। ଆଚ୍ଛା, ଆଚ୍ଛା। ଏଟା 7600 ଟଙ୍କା ପଡ଼ବା। 7600। ତ ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ବନିଥଉନ୍। ଦେଖମା ନାନୀକର୍ ନେ 45 କୋଠିର କାଣା କଲର ଭେରାଇଟି ମାନେ ଆସୁଛେ। ଏଟା ବି 7600। ଦେଖୁନ୍, ସେମ୍ ରେଞ୍ଜ ରହୁଛେ, ଆରାମ ସେ ସମସ୍ତେ ପରଚେସ୍ କରିପାରବେ। ଦେଖୁନ୍ ଭେରାଇଟି, ଏଟା ଟିକେ ନେଭି ବ୍ଲୁ ଟାଇପର ଅଛେ। ହଁ, ଏଟା ନେଭି ବ୍ଲୁ, ଏଟା ରାନୀ କଲର, ଏଟା ଗ୍ରୀନ କଲର, ତିନଟା କଲର ଆସବା ଏଟା। ଆଚ୍ଛା, ଆଚ୍ଛା। ଇତାର ପରେ ଆମକୁ କାଣା ଦେଖବାକେ ମିଲିଯିବା? ବାନ୍ଧ ପାଟ ମାନେ ସବୁ ଦେଖମା। ଆଚ୍ଛା, ଆଚ୍ଛା, ଦେଖୁନ୍, ସବୁ ସମ୍ବଲପୁରୀ ବାନ୍ଧ ଉପରେ ଆପଣମାନଙ୍କୁ ପାଟ ମାନେ ମିଲୁଛେ, ସ୍ପେଶାଲ ଲୋ ରେଞ୍ଜରେ। ଗ୍ରୀନ ଆଉ ରୟାଲ ବ୍ଲୁ ନି? Royal blue. ବଢ଼ିଆ। ପଡ଼ବା 8000 ଟଙ୍କା। 8000 ଟଙ୍କା। ଆଚ୍ଛା, ଆଚ୍ଛା। ଆର୍ ଦେଖୁନ୍, ଇଟା ଗୁଟେ ଏଟା ମନ୍ଦିର ଡିଜାଇନରେ ଅଛି। ଜାମୁ କଲର। ଦେଖୁନ୍, ମନ୍ଦିର ଡିଜାଇନ, ଟେରାକୋଟା ଡିଜାଇନ ସବୁ ରହୁଛେ। ପୁରା ହେଭି ୱାର୍କ ଉପରେ ଆସୁଛେ। ଏଟା 8700 ଟଙ୍କା ପଡ଼ବା। 8700 ଟଙ୍କା। ଆଞ୍ଚଲ ବି କେତେ ସୁନ୍ଦର ଲାଗୁଛେ। ଆରେ ବାହ, ଦେଖୁନ୍, ବାଉନିଲା ଲେଖେଁ ଗୁଠାଏ କଲେକ୍ସନ ନାଇନ। ଆଉ ଦେଖିପାରୁଛନ୍ ନାନୀକର୍ ଆଗାଡ଼େ, ପଛାଡ଼େ, left side, right side, back side, ସବୁ ଜାଗାରେ ପାଟ, ପାଟ, ପାଟ ପୁରା। ଦେଖୁନ୍, ଆଗର୍ ଅପେକ୍ଷା ତ ବହୁତ ସାରା ଷ୍ଟକ୍ ହେଇଯାଇଛେ, ପୁରା ମେଗା ଷ୍ଟୋର ବନେଇ ନେଇଛନ୍। ତାରୁ ଦେଖୁନ୍, ଫୁଲ୍ ବଡି ମେରୁନରେ। କେତେ ବୋଇଲା ନି? ଏଟା 8600 ଟଙ୍କା। 8600 ଟଙ୍କା। ତ ଫଟାଫଟ ଆପଣମାନେ ଇ ଭିଡ଼ିଓକେ ଲାଇକ୍ କରିଦଉନ୍, ସବୁଆଡ଼େ ଭିଡ଼ିଓକେ ସେୟାର କରିଦଉନ୍। ଆଉ ଆପଣଙ୍କୁ ଏମିତି ନାନୀଙ୍କର ନୂଆ ନୂଆ ଶାଢ଼ୀର ଅପଡେଟ୍ ମାନେ ସବୁଠାନୁ ପହେଲା ମିଲୁଥିବା। ଦେଖୁନ୍, ଫଟାଫଟ ଆପଣମାନେ ଦେଖୁନ୍, ଆପଣମାନେ ଭିଡ଼ିଓକେ ସ୍କିପ୍ କରବେ ନାଇଁ କି ଛାଡ଼ିକି ଯିବେ ନାଇଁ। ଏଟା ବି 8600 ଟଙ୍କା ପଡ଼ବା। 8600 ଟଙ୍କା। ଦେଖୁନ୍ ଭେରାଇଟି ମାନେ, ଇ ସବୁ ଆପଣମାନେ ପାଇପାରବେ। ଏଟା ବି 8600 ଟଙ୍କା ପଡ଼ବା। 8600 ଟଙ୍କା। ନାନୀ, ଏଥର ଶିପିଂ ଚାର୍ଜେସ୍ କିଛି ମାନେ କମେଇଛନ୍, ବଢ଼େଇଛନ୍? ନାଇଁ, ଓଡ଼ିଶା ଭିତରେ ଶିପିଂ ଚାର୍ଜ ଫ୍ରି ଅଛେ। ଆଚ୍ଛା। ଓଡ଼ିଶା ବାହାରକେ ଗଲେ ଶିପିଂ ଚାର୍ଜ। ମାନେ ଆଘ ଯେନ୍ଟା ଥିଲା, ଆଜ୍ ବି ହେଇଟା ଅଛି? ହଁ, ଆଜ୍ ବି ସେଟା। ଚલો, ବଢ଼ିଆ। ବହୁତ ଜାଗାରେ ମାନେ ଟିକେ ଟିକେ ଚେଞ୍ଜ ହେଇଯାଇଛେ, ବାକି ନାନୀକର୍ ନେ ଆଘ ଯେନ୍ତା ସର୍ଭିସ୍ ଥିଲା, ଆଜ୍ ବି ହେନ୍ତି ଅଛେ। ଏଟା ବି 8600 ଟଙ୍କା। 8600 ଟଙ୍କା। ବଢ଼ିଆ। ଆର୍ ଦେଖୁନ୍, ଇ କଲେକ୍ସନ୍ ଡବଲ ଧଡ଼ିରେ, ନାଇଁ କେଁ? ଆର୍ ଦେଖୁନ୍ ଭେରାଇଟି ଦେଖିପାରୁଛନ୍? କେତେ ସୁନ୍ଦର ଲାଗ୍ବା। ଆର୍ ବ୍ଲୁ କଲର ଅଛେ। ବାପ ରେ ବାପ, ଦେଖୁନ୍, ସାଇନିଂ ଦେଖୁନ୍, ଟିସୁ ଶାଢ଼ୀ ଆପଣମାନେ ବଲବେ। 9100 ଟଙ୍କା ପଡ଼ବା। 9100 ଟଙ୍କା। ଆର୍ ଏଇଟା ଗୋଟେ ଦେଖୁନ୍। ବର୍ଡରରେ ଅଛେ। ଆଚ୍ଛା, ଆଚ୍ଛା। ଏଟା ବି ଦେଖା ହେଇଛେ ଆଗରୁ, ଏଟା ବି 8600 ଟଙ୍କା ପଡ଼ବା। 8600 ଟଙ୍କା। ଆଚ୍ଛା, କଲର ମାନେ କାଣା ଆସିଯିବା, ଆମେ ଦେଖମା। ଗ୍ରୀନ, ଏଟା ଗ୍ରୀନରେ ମେରୁନ୍, ମେରୁନରେ ଗ୍ରୀନ। ଆଚ୍ଛା, ଉଲ୍ଟା ପୁଲ୍ଟା ହେଇଯାଇଛେ। ଏଟା 8600। 8600 ଟଙ୍କା। ଆରେ ବାହ, ମେହେନ୍ଦି। ପୁରା ଅଫିସିଆଲ ଚଏସ୍ ଦେଖୁନ୍। ଏଟା ରେଟ୍ ବି ବଢ଼ିଆ ଅଛେ, 7600 ଟଙ୍କା। ଆରେ ବାହ, ମୁଇଁ ଭାବୁଥିଲି ଆପ୍ରକ୍ସ 9000 ହେବା କାଏଁ ବୋଲି। 7600 କେତେ ସୁନ୍ଦର। 8600 ଦେଖୁନ୍, ଆରାମ ସେ ସମସ୍ତେ ଘିନି ପାରବେ। 8600 ନାଇଁ, 7600। ଓ, 7600। 7600। ଦେଖୁନ୍, 7600ରେ ଆପଣମାନେ ଇ ପାଟଟା ପାଇଯିବେ। ନାନୀ, ବର୍ତ୍ତମାନ ଇ ଶାଢ଼ୀ କେତେ ପିସ୍ ଷ୍ଟକ୍ ରଖିଛନ୍? ଏବେ ଦୁଇ ପିସ୍ ଅଛି। ବର୍ତ୍ତମାନ ଦୁଇ ପିସ୍ ଅଛେ। ତ ଯାହାକୁ ଭଲ୍ ଲାଗୁଛେ, ଫଟାଫଟ ବୁକିଂ କରିନଉନ୍, ନମ୍ବରଟା ଦିଆ ହେଇଛେ। ଦେଖମା ଇ କଲେକ୍ସନ୍। ଆରେ ବାହ, ଟେରାକୋଟା ଡିଜାଇନ ସାଙ୍ଗେ ମଝି ମଝିରେ ରହୁଛେ ସପ୍ଟା। ଦେଖୁନ୍, ଆଞ୍ଚଲ ବାନ୍ଧ। ଏଟା 8000 ଟଙ୍କା ପଡ଼ବା। ଇଟା 8000। ଚଲୋ, ଠିକ୍ ହେ। ତ ଆମର ଦର୍ଶକ ବନ୍ଧୁଙ୍କର ଲାଗି ଯେନ୍ ଦାମ ବତଉଛନ୍, ଇଟା ପୁରାପୁରି ଗୁଟେ ସିଙ୍ଗଲ ପ୍ରାଇସ୍ କି ଆଉ କିଛି କମ୍ ବେଶୀ ହେବା? ନାଇଁ, ନାଇଁ, ଯେନ୍ଟା ଆମେ ଫିକ୍ସ ରେଟ୍ ବତେଇ ଦେସୁଁ। ଆଚ୍ଛା, ଠିକ୍ ହେ। ତ ଆପଣଙ୍କର ଲାଗି ଇଟା ଫିକ୍ସ ରେଟ୍ ରହେବା। ଆଉ ନାନୀ ଘରେ ସମସ୍ତଙ୍କୁ ସିଙ୍ଗଲ ପିସ୍ ନେଲେ ବି ହୋଲସେଲ୍ ପ୍ରାଇସ୍ରେ ପ୍ରୋଭାଇଡ଼ କରୁଛନ୍। ଆପଣମାନେ ଖଣେ ନେଲେ ବି ହୋଲସେଲ୍ ପ୍ରାଇସ୍ରେ ପାଇପାରବେ ଅନଲାଇନ୍ ଅଫଲାଇନ୍ ସୁବିଧାରେ। ଦେଖୁନ୍। 8800 ଟଙ୍କା ପଡ଼ବା। ଆଚ୍ଛା, 8800 ଟଙ୍କାରେ ଇ କଲେକ୍ସନଟା ପାଇପାରବେ। ସୁନ୍ଦର ଲାଗୁଛେ ଦେଖୁନ୍। ଏ ଦେଖୁନ୍ ବାନ୍ଧ। Blue border. ବଢ଼ିଆ ମାନେ ଡିଜାଇନ ବି ମସ୍ତ ଅଛି। ଫୁଲ୍ ଡିଜାଇନର କଲେକ୍ସନ ହେ। ହାତୀ ବର୍ଡର ଅଛି, ଏଟା ଡିଜାଇନର ହେ ପୁରା। ଫୁଲ୍ ଡିଜାଇନର କଲେକ୍ସନ। ଦେଖୁନ୍, ପାର୍ଟି ପ୍ରୋଗ୍ରାମ ମାନକୁ ପିନ୍ଧି ନେଇଛନ୍ ବେଲେ ଚର୍ଚ୍ଚା ହଉଥିବା। ଦେଖୁନ୍। 8800 ଅଛି। 8800 ଟଙ୍କା। ଦେଖମା ଆର୍ ଗୁଟେ ଭେରାଇଟି। ଏଟା ଲାଇଟ୍ ଗ୍ରୀନ୍, ଇ ଲାଇଟ୍ ଗ୍ରୀନ୍ ବସେ, ଲାଇଟ୍ କଲର ରେ ଆସବା। ଆଚ୍ଛା, ଆଚ୍ଛା, ଦେଖୁନ୍। ବଢ଼ିଆ, ବଢ଼ିଆ, ଗୁଟେ ମସ୍ତ କଲେକ୍ସନ ଦେଖେଇଛନ୍। ପୁରା ହାଉ କରୁଛେ। ସୂର୍ଯ୍ୟ କିରଣ ବି ଶର୍ମି ଯିବା। ଦେଖୁନ୍, ଯେନ୍ କିସମେ ଚକଚକଉଛେ ଯେ। ଦେଖୁନ୍ ଭେରାଇଟି। ୱାଓ, ଯାହାକୁ ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ଆବରି ନଉନ୍। 8300 ଟଙ୍କା। 8300 ଟଙ୍କା ରହେବା। ଦେଖମା ନେକ୍ସଟ କଲେକ୍ସନ। ଚଉଡ଼ା ବର୍ଡରରେ ଅଛି। ଚଉଡ଼ା ବର୍ଡର। ଦେଖୁନ୍, ଆପଣମାନଙ୍କୁ ଧଡ଼ି ଉପରେ ଏତ୍କି ଉଷାର ଇଟା ଗୁଟେ ଝୁଟିର ୱାର୍କ ମିଲବା। ଆଉ ୱାର୍କ ଦେଖୁନ୍ କେତେ ଛୋଟ ଛୋଟ ହେଇଛେ ଆଉ କେତେ ସଫା କାମ ହେଇଛେ। ଦେଖୁନ୍ ପୁରା ଆଞ୍ଚଲର କାମ। ବଡି ସାଇଡଟା ବି ଦେଖିଦେମା। 8600। 8600 ଆମର ଲାଗି ଇ ଶାଢ଼ୀ ଦାମ ରହେବା। ଆରେ ବାହ, ଫେର୍ ଆଉ ଗୁଟେ ହେନ୍ତି ଟାଇପର ନାଇଁ? କଲର ଡିଜାଇନ ଟିକେ ଅଲଗା ଅଛି। ଆଚ୍ଛା, ଡିଜାଇନ ପୁରାପୁରି ଅଲଗା ରହୁଛେ। ଏ ଦେଖୁନ୍। 8300 ଟଙ୍କା ପଡ଼ବା। 8300 ଟଙ୍କା ରହେବା। ଦେଖଲେ ଭେରାଇଟି। ନେକ୍ସଟ କଲେକ୍ସନ ଦେଖୁନ୍, ନେକ୍ସଟ କଲେକ୍ସନ। ବଢ଼ିଆ, ବଢ଼ିଆ। ଏଟା ବି 8600 ଟଙ୍କା ପଡ଼ବା। 8600 ଟଙ୍କା। ତ ମୁଇଁ ଆପଣମାନଙ୍କୁ ଦେଖାମି କିଛି ଆଉ ବି ଷ୍ଟକ୍ ମାନେ, ଭେରାଇଟି ମାନେ। ପହଲା ଇଟା ଦେଖୁନ୍, କେତେ ବୋଇଲାନି? ଏଟା 8800। 8800। ଏଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବାପ ରେ ବାପ, ଦେଖୁନ୍, ମହଙ୍ଗା ଅରିଜିନାଲ ପାଟ ଟିସୁ ଶାଢ଼ୀ, ଇ ଶାଢ଼ୀକେ ଟକ୍କର ଦେଇ ନାଇଁ ପାରେ। କାମ ଦେଖୁନ୍, ମହଙ୍ଗା ମହଙ୍ଗା ଅରିଜିନାଲ ଶାଢ଼ୀ ମାନେ ଟକ୍କର ଦେଇ ନାଇଁ ପାରେ, ଯେନ୍ କିସମେ ହେଇଛେ। 8800। ଦେଖିପାରୁଛନ୍? ଆରେ ବାପରେ, ଦେଖୁନ୍, ଯାହାକୁ ଭଲ୍ ଲାଗୁଛେ ଟିକେ ଫଟାଫଟ ଅର୍ଡର କରି ନଉନ୍। ଦେଖୁନ୍, ବହୁତ ଖାସ୍ କଲେକ୍ସନଟେ ହେଇଛେ। 8600। 600 ନାଇଁ, 400। 8400। ଦେଖୁନ୍, 8400, ପୁରା ଅନେଷ୍ଟ ନାନୀ ଘରେ କାହାକୁ କମ୍ ନାଇଁ କରନ୍, ଜହ ନାଇଁ କରନ୍, ସମସ୍ତଙ୍କ ଲାଗି ସମାନ ରେଟ୍ ହେ। ବାପରେ, ପଦମ ଫୁଲ ସାଙ୍ଗେ ମିଟୁ ଡିଜାଇନ ଦେଖୁନ୍, ପଦମ ଫୁଲ ସାଙ୍ଗେ ମିଟୁ ଡିଜାଇନ, ଫୁଲ ରେୟାରେଷ୍ଟ କଲେକ୍ସନ ଦେଖେଇଛନ୍। ଆରେ ବାପରେ, ନାଇଁ, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ? ପେରେ ପେରେ, ଦେଖୁନ୍, ବଡି ବାନ୍ଧ କେନ୍ତା ପଡ଼ିଛେ। ଇଟା ଦେଖୁନ୍, ଇଟା କାଣା? ପିପଲ ପତର। ଆଉ ଇଟା ଗୁଟେ ଟେରାକୋଟା, ଇଟା କାଣା ହାତୀ, ମାନେ ଟିକେ ଜୀବଜନ୍ତୁ ଅଛେ। ଆର୍ ଇଥି ଦେଖୁନ୍ କେନ୍ତା ଡିଜାଇନ ମାନେ ପଡ଼ିଛେ। ବହୁତ ହି ବଢ଼ିଆ ଲାଗବା। ବହୁତ ଖାସ୍ କଲେକ୍ସନଟେ ଦେଖେଇଛନ୍। 8100 ଟଙ୍କା ପଡ଼ବା। 8100। ଦେଖୁନ୍, ଇ କଲେକ୍ସନ ଯଦି ଆପଣମାନେ ଦୁସରା କେନ୍ସି ଠାନୁ ପାଇଯିବେ, ତ ମୋର୍ ହିସାବେ ଇ ରେଟ୍ରେ ତ ଆପଣମାନେ ପାଇବାଟା ଇମ୍ପସିବଲ୍ ହେ। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ଗୋଲ୍ଡେନ ୟେଲୋର ଟଚ୍ ଅପ୍ ଦିଆହେଇଛେ। ଏଟା 8600 ଟଙ୍କା। 8600 ଟଙ୍କା। 9500 ଟଙ୍କା ପଡ଼ବା। 9500, 9500 ରହେବା। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍। ଦେଖାମା, ବହୁତଟେ କଲେକ୍ସନ ଅଛି, ନହେଲେ ଦେଖେଇ ନାଇଁ ହୁଏ। ଚଲୋ। ଯେନ୍ଟା ଚଏସ୍ ହେବା ସ୍କ୍ରିନଶଟ ଦଉନ୍। ଆମେ ହ୍ୱାଟ୍ସଆପ୍ ନମ୍ବରରେ ଦଉନ୍। ଫୁଲ୍ ଫଟୋ ମିଲିଯିବା। ଫଟୋ ଦେଇଦେମା। ଦେଖୁନ୍, ତ ଆଜି ବହୁତ ସାରା କଲେକ୍ସନ ଦେଖାବାର ଅଛି, ଇ ସବୁ ଆମକୁ ଗୁଟେ ଭିଡ଼ିଓରେ ଦେଖାବାର ଅଛି। ଭିଡ଼ିଓ ଟିକେ ଲମ୍ବା ହେବା, ସେ ହିସାବେ ନାନୀ ଘରେ ଟିକେ ଫାଷ୍ଟ ଫରୱାର୍ଡରେ କଲେକ୍ସନ ଦେଖଉଛନ୍। ଏଟା 8600 ଅଛି। 8600 ରହେବା। ଏଟା ବି 8600 ଆସବା। ଦେଖୁନ୍, 8600 ଟଙ୍କାରେ କଲେକ୍ସନ ଦେଖିପାରୁଛନ୍। ଆରେ ବାପ ରେ ବାପ, ମିକ୍ସ ପାଟ ଫେର୍ ମିଲନ ସପ୍ଟାରେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏଟା 8600। ଦେଖୁନ୍, ଆପଣମାନଙ୍କୁ ପ୍ରିମିୟମ ପାଟ ଶାଢ଼ୀ ଯଦି କମ୍ ରେଞ୍ଜରେ ଘିନବାର ଅଛେ, ଆଁଖ୍ ଲୁମିନୁନ୍ ଆଉ ଡାଇରେକ୍ଟ ଛୁଟୁନ୍ ବରଗଡ଼କେ, ଜର୍ଜ ହାଇସ୍କୁଲ ପଡ଼ିଆ ସାମନାରେ ନାନୀକର ଘର ଅଛେ, ଯେନେ ଧନୁ ଯାତ୍ରା ହେସି, ପୁରା ହେ ଜାଗାରେ ନାନୀକର ଘର ହେ, ବହୁତ ଫେମସ୍ ଜାଗା ହେ। 8600। ଇଟା 8600। ଆଚ୍ଛା, ଇଟା 8600 ଆମର ଲାଗି ରହେବା। 8000 ଟଙ୍କା ଆସବା। ବାପ ରେ ବାପ, ଦେଖୁନ୍, ନାନୀ ଘରେ ଯେନ୍ତା କଲେକ୍ସନ ମାନେ ଦେଖଉଛନ୍, ମହଙ୍ଗା ମହଙ୍ଗା ଅରିଜିନାଲ ପାଟ ଫୁଲ୍ ଟିସୁ ମାନେ ହାର ମାନି ଯିବା, ଟକ୍କର ଦେଇ ନାଇଁ ପାରେ, ହେନ୍ତା କଲେକ୍ସନ ଦେଖଉଛନ୍। ଦେଖୁନ୍, ତ ଆଜି ଫୁଲ୍ ବଜେଟରେ ଆପଣଙ୍କୁ ପାଟର କଲେକ୍ସନ ମାନେ ଦେଖା ହଉଛେ। ଏଟା 8600 ଟଙ୍କା ପଡ଼ବା। ଦେଖୁନ୍, 8600 କଲେକ୍ସନ ଦେଖୁନ୍, 8600 ଟଙ୍କା। ୱରିଡ୍ ନାଇଁ ହେବେ, ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ଫୁଲ୍ ଫଟୋ ପାଇବାକେ ଚାହେଁବେ, ତ ନାନୀକୁ ପହଲା ହ୍ୱାଟ୍ସଆପ୍ କରବେ, ତାର ବାଦେ କଲ୍ କରି ନେବେ, ଆଉ ଫୁଲ୍ ଫଟୋ ମାଗବେ, ମିଲିଯିବା ଆପଣଙ୍କୁ ଫୁଲ୍ ଫଟୋ। ଆଚ୍ଛା ନାନୀ। 8700 ଟଙ୍କା। 8700। ଦେଖୁନ୍, 8700 ଟଙ୍କା ରହେବା। ଏଟା ସୁନ୍ଦର ଡିଜାଇନ ଅଫିସ। ନାନୀ, ଏଟା କାଏଁ କଲର, ଗୁଟେ ଖାର କଲର? ଏଟା ଗ୍ରେ କଲର। ଗ୍ରେ କଲର ନାଇଁ କେଁ? Grey colour. ଆଚ୍ଛା। ଟେରାକୋଟା ଡିଜାଇନ ଅଛି, ବକ୍ସ ବକ୍ସ ହେଇଛି, ବହୁତ ବଢ଼ିଆ ଲାଗବା। ଦେଖୁନ୍, ଟିକେ ପାଖୁ ଦେଖୁନ୍ ଆପଣମାନେ, ପୁରା 4K HD ହିସାବେ। 9500 ଟଙ୍କା। 9500 ଟଙ୍କା। ସାଇନିଂ ଆସୁଛି। ଆର୍ ଲୁକ୍ ବି ଦେଖୁନ୍, ଆପଣଙ୍କୁ ପୁରା ପିଓର ପାଟ ଲେଖେ ଦଉଛେ ଇ ଶାଢ଼ୀ। ଆଜିର କଲେକ୍ସନ ହେଇ 10-11 ଭିତରେ ହିଁ ରହେବା, ବେଶୀ ଅପର ରେଞ୍ଜ ତକ୍ ନାଇଁ ରହେ। ଏଟା 8000 ଟଙ୍କା ପଡ଼ବା। ଏଟା 8000 ଟଙ୍କା। ଦେଖୁନ୍, 8000 ଟଙ୍କା। ତାର ବାଦେ ଆପଣମାନେ ଆସୁନ୍, ନାନୀ କନୁ ଆପଣମାନେ ଅରିଜିନାଲ ସୂତା ହାତ ବୁନା ସମ୍ବଲପୁରୀ ଶାଢ଼ୀ ମାନେ ବହୁତ ସାରା ଭେରାଇଟି, ଲୋଏଷ୍ଟ ନୁ ଲୋଏଷ୍ଟ, ହାଇଏଷ୍ଟ ଟୁ ହାଇଏଷ୍ଟ ପ୍ରାଇସ୍‌ରେ ଆପଣମାନେ ଇନୁ ଘିନିକିରି ନେଇ ପାରବେ। ପୁରା ମଲ୍ଟି ଷ୍ଟୋର୍ ହେ। ଆଉ ଇ କଲେକ୍ସନ୍‌କେ ଦେଖୁନ୍ ଆପଣମାନେ। ଏଟା ଦୁଇଟା କଲର ଆସବା, ଏଟା ବି 8000 ଟଙ୍କା ପଡ଼ବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯୁଡ଼ି ହେଇଥୁନ୍ ଆମର୍ ସାଙ୍ଗେ ଲାଷ୍ଟ ପଟିଆ ତକ୍, ବହୁତ ଖାସ୍ ଖାସ୍ କଲେକ୍ସନ୍ ଆପଣମାନେ ପାଇପାରବେ। ଆସବା। ଏଟା ଆସବା 9100। 9100 ଟଙ୍କା। ଦେଖିପାରୁଛନ୍? ଏଟା ବି ଧଡ଼ି ସପ୍ଟାରେ ଆସବା। ଇ ଶାଢ଼ୀ ତ ବନେ ଖାସ୍ ହେଇଛେ, ଦେଖୁନ୍, ବନେ ଖାସ୍ ହେଇଛେ। କଲରିଂ ଧଡ଼ି ସପ୍ଟା ଅଛି ପୁରା। ଆଚ୍ଛା, ଆଚ୍ଛା, ଆଚ୍ଛା। 9100 ଟଙ୍କା ପଡ଼ବା। 9100 ଟଙ୍କା। ଦେଖୁନ୍, ବଢ଼ିଆ ବ୍ଲୁରେ ଆପଣଙ୍କୁ ମେରୁନ୍ କମ୍ବିନେସନ୍‌ରେ ଇ ଶାଢ଼ୀଟା ମିଲିଯିବା। ଦେଖୁନ୍। ଦାମ ଯେନ୍ଟା ଅଛି, ଦାମ ବି ଟିକେ ଅଛି, ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଞ୍ଚଲ ବି ପାଟ ଆଞ୍ଚଲ ଆସିବା ଏଟା। ଟିକେ କଷ୍ଟଲି ପଡ଼ବା ବୋଧେ? ପଡ଼ବା, 9300 ଆସବା। ୱାଓ, 9300, ପୁରା ସରପ୍ରାଇଜିଂ ପ୍ରାଇସ୍ ହେ। ଦେଖୁନ୍, ଆମର୍ ଲାଗି ପୁରାପୁରି ଆଫୋର୍ଡେବଲ୍ ପ୍ରାଇସ୍‌ରେ ରହୁଛେ ପାଟ ଭେରାଇଟି ମାନେ। 6600ରେ ଦେଖୁନ୍। ଦେଖୁନ୍, ଇ କଲେକ୍ସନ୍ ତ ପୁରା ସାତ ଧାଡ଼ି ସପ୍ଟା। ସାତ ଧାଡ଼ି ହେ ନାଇଁ? ହଁ, ସାତ ଧାଡ଼ି। ପୁରା ସେଲିବ୍ରିଟି କଲେକ୍ସନ୍ ହେ। ଦେଖୁନ୍, ହାଇ ଡିମାଣ୍ଡେଡ୍ ଇଟା ଭେରାଇଟି ହେ। 6500 ଆସବା। ଇଟା ପାଞ୍ଚ କୁଠି। ହଁ, ପାଞ୍ଚ କୁଠି। ବଢ଼ିଆ, ବଢ଼ିଆ। ଠିକ୍। ନେକ୍ସଟ କଲେକ୍ସନ୍ ଦେଖୁନ୍, ଖାଲି ସପ୍ଟା ଉପରେ। ଆରେ ବାହ! 7100 ପଡ଼ବା। 7100। ନାନୀ, ଇ ଶାଢ଼ୀ ବହୁତ ଡିମାଣ୍ଡରେ ଅଛେ ଇହାଦେ, ବହୁତ ଡିମାଣ୍ଡରେ ଅଛେ ଇ ଶାଢ଼ୀ। କେତେ ଫାଇନାଲ କେତେ କହୁଛେ ନାନୀ? ଆର୍ ପଦେ କ୍ଲିୟର କରୁନ୍। ଏଟା 7100 ପଡ଼ବା। 7100। ଚଲ। ଆରେ ବାହ! ବାଲା ଆସବା 7500। ଦେଖୁନ୍, କଲର ଚଏସ୍ ଅପସନ୍ ବି ନାନୀ ଘରେ ରଖିଛନ୍। ଏଟା 7500 ଆସବା। 7500 ଟଙ୍କା ରହେବା। ନେକ୍ସଟ ଦେଖୁନ୍, ଆପଣମାନଙ୍କୁ ଦିହି ସାରା ସପ୍ଟାରେ ମିଲବା। ଏଟା ବି 7500 ପଡ଼ବା। 7500। ଆପଣଙ୍କୁ ସପ୍ଟାରେ ପାଟ ଦରକାର, ଆସିଯାଉନ୍ ନିହାରିକା ନାନୀଙ୍କର ଘରକେ। ଏ ଦେଖୁନ୍। ଏଟା 6500। 6500। ପିନ୍ଧି ନେଇଯନ୍ ବେଲେ ପୁରା ସମ୍ବଲପୁରୀ ପିନ୍ଧଲା ଲେଖେ ଲାଗ୍ବା, ପୁରା ଅରିଜିନାଲ ସପ୍ଟାରେ ଶାଢ଼ୀ ମାନେ ସବୁ ଆପଣମାନେ ଇଟା ଦେଖୁଛନ୍। ଇଟା ତ ନାନୀ 10,000 ପ୍ଲସ୍ ହେବା ପକ୍କା, ଆମର ଗ୍ୟାରେଣ୍ଟି ହେ। 8000 ଟଙ୍କା। ନାନୀ, 8000 ପକ୍କା? 8000। ଦେଖୁନ୍, 8000 ଆପଣମାନେ ଇ ଶାଢ଼ୀଟା ନେଇକିରି ଯିବେ ନାନୀକର୍ନୁ। ଆର୍ 8500 ପଡ଼ବା। ବାପରେ, ନାନୀ ଘରେ ହେଭି ହେଭି କଲେକ୍ସନ୍ ମାନେ ଦେଖଉଛନ୍। ଆର୍ ଦାମ ପୁରା ଯେନ୍ ହିସାବେ ବତଉଛନ୍, ଆପଣମାନେ ଆଁ ଫାରି ଦେଖୁଥିବେ, ପୁରା ଝୁମରା ସୁରେ ଇଟା ଦେଖୁଛନ୍ ବଲବେ। 8800 ଟଙ୍କା ପଡ଼ବା। ଦେଖୁନ୍, 8800, 8800 ଟଙ୍କା ରହେବା ଇ ସବୁ କଲେକ୍ସନ୍। ବାପରେ ବାପ, ହେ ପାଟ ତ ପୁରା ବିଜଲି ବତି ଲେଖେ ଚକ୍ କରୁଛେ ଦେଖୁନ୍। 7200 ଟଙ୍କା। 7200। ଏ ଦେଖୁନ୍, 7200। ପକ୍କା ଆପଣମାନଙ୍କର ଆଁଖ୍ ଝିଲମିଲେଇ ଯାଉଥିବା ଇ କଲେକ୍ସନ୍ ଦେଖଲା ପରେ। ଦେଖୁନ୍, କେନ୍ କିସମେ ଶାଢ଼ୀ ହେଇଛେ। ଆରେ ବାହ! 7200 ଟଙ୍କା। 7200 ଫାଇନାଲ। ନାନୀ ଘରେ ଫାଇନାଲ ରେଟ୍ ଲଗେଇ ଦେଇଛନ୍ 7200। ଏ ଦେଖୁନ୍, ସୁନେଲି କଲରରେ ଶାଢ଼ୀ। ଏ ନାନୀ, ତାର ପହଲା କାମ ଦେଖାବେ। ପୁରା ଖାସ୍ କଲେକ୍ସନ୍‌ଟେ ଦେଖେଇଛନ୍। ଏ ଦେଖୁନ୍, ପୁରା କାମ ଦେଖାମା, ତାର ବାଦେ ଇତାର ସଠିକ୍ ଦାମ ଜାନମା। ନାନୀ ଘରେ ଆମକୁ କେତେ ଟଙ୍କା ଦିଲାବେ? ଏଟା ମାତ୍ର 6600 ଟଙ୍କା। ବାପରେ ବାପ, ଦେଖୁନ୍ କଲେକ୍ସନ୍, ଦାମ ଯେନ୍ କିସମେ ବତଉଛନ୍। ଆସୁନ୍ ବରଗଡ଼କେ, ଇ ସବୁ କଲେକ୍ସନ୍ ନିହାରିକା ନାନୀଙ୍କ ଘରୁ ହିଁ ଆପଣମାନେ ପାଇପାରବେ। ଆଚ୍ଛା, ବମକେଇ ପାଟ, ଇଟା ଫୁଲ୍ ବାନ୍ଧ ରହେବା କି ପାଟଲି ରହେବା? ନାଇଁ, ଫୁଲ୍ ବାନ୍ଧ ରହେବା। ଫୁଲ୍ ବାନ୍ଧ ରହେବା ନା? ଆଚ୍ଛା, ଆଚ୍ଛା, ଦେଖୁନ୍, ଆପଣଙ୍କୁ ପେରେ ପେରେ ୱାର୍କରେ ଦିହି ସାରା ଏନ୍ତା ବମକେଇ ୱାର୍କ ମିଲବା। 5800। ଦେଖୁନ୍, 5800 ଟଙ୍କା ଆପଣଙ୍କ ଲାଗି ରହେବା। ପୁରା ଦିହି ସାରା କାମ ରହେବା, ଇ ମୁର୍ସା ନୁ ସେ ମୁର୍ସା। ଇଟା ପାଟଲି ନୁହେଁ, ଫୁଲ୍ ବାନ୍ଧ ହେ। ଏ ଦେଖୁନ୍। 6400 ଟଙ୍କା। ପୁରା ମଲି ଫୁଲ୍ ଫୁଟଲା ଲେଖେ ଡିଜାଇନ୍ ହେଇଛେ, ପୁରା ଆପଣମାନେ ବେର୍ ବଲବେ। ଦେଖୁନ୍, ନାନୀ, ନେ ଶୁଭଲା, ପାସିର୍ ନେଲି, କେତେ କହିଲି ଇଟା? 6600 ଟଙ୍କା। 6600 ଟଙ୍କା କି? 6400। 6400, ସରି, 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 6400 ଆମର ଲାଗି ଶାଢ଼ୀ ଦାମ ରହେବା। ଦେଖୁନ୍, ରାମା ଗ୍ରୀନ୍ ଆଉ ମେରୁନ୍‌ରେ ଅଛେ। ଏଟା ବି 9300 ଟଙ୍କା। 9300। ମତେ ଯାହା ଲାଗୁଛେ ନାନୀ, ଆଜିର କଲେକ୍ସନ୍ 11,000 କି ବିଲକୁଲ ମାନେ ନାଇଁ ଛୁଇଁ ପାରେ, ଯାହା ଜଣା ପଡୁଛେ। 10,000 ଭିତରେ ସରିଯିବା। ଦେଖୁନ୍, ଏକ ନମ୍ବର କଲେକ୍ସନ୍ ହେ। ଦୋଳବେଦୀ ସବୁ ଆସିଛେ। ଦୋଳବେଦୀ, ଦୋଳବେଦୀ ଇଟା ଅରିଜିନାଲରେ ଅଛେ? ନାଇଁ, ଏଟା ମିକ୍ସରେ। ମିକ୍ସରେ ଅଛେ। ଆଚ୍ଛା, ଆଚ୍ଛା। ବହୁତ କଲର ଆସିଛେ। ଆରେ ବାହ, କଲେକ୍ସନ୍ ଦେଖୁନ୍। ତ ନାନୀ ଘରେ ମାନେ ଲାଗୁଛେ ପୁରା ବହୁତ କିଛି ଭାବ ବିଚାର ହିସାବେ କଲେକ୍ସନ୍ ଆନିଛନ୍। ଦେଖୁନ୍, ଦୋଳବେଦୀ କଲେକ୍ସନ୍। କାଣା କାଣା କଲର ଆସିଯିବା? ସବୁ 8000 ଟଙ୍କା ଆସବା। ଯେନ୍ଟା ବି ନେମା ଦୋଳବେଦୀ, 8000 ଟଙ୍କା। ଏ ଦେଖୁନ୍, ମସ୍ତ କଲରଟେ ଦେଖେଇଛନ୍। 8000। ଯେନ୍ଟା ବି ନେବେ ଦୋଳବେଦୀ, ଆପଣଙ୍କୁ 8000 ଟଙ୍କା ପଡ଼ବା। ଦେଖୁନ୍, ଇଟା ମେରୁନ୍ କଲର କି ରଷ୍ଟେଡ୍ କଲର ଇଟା? ଏଟା ମେରୁନ୍। ମେରୁନ୍ ଅଛେ ନାଇଁ କି? ମେରୁନ୍ ରେଡ୍ ମିକ୍ସ କଲର। ଟିକେ ମିକ୍ସିଂ ଟାଇପ୍‌ର କଲର ଅଛେ। ଦେଖୁନ୍, 8000 ଟଙ୍କା ପଡ଼ବା। ଏଟା ଗୋଟେ ଗ୍ରେ କଲର, ଅଫିସିଆଲ କଲରଟେ। ବାପରେ ବାପ, ଦେଖୁନ୍, ଅଫିସିଆଲ ଚଏସ୍। ହେଇ 8000 ରେଞ୍ଜରେ 8000 ରେ ଆସିଯିବା କି ଅଧିକା ପଡ଼ବା? ନାଇଁ, 8000, ସବୁ ଏଟା 8000। 8000 ନା? ଆଚ୍ଛା, ଆଚ୍ଛା, ଦେଖୁନ୍। ଏଟା ବି 8000 ଟଙ୍କା ପଡ଼ବା। ଇଟା ବି ଆପଣମାନେ ନେବେ, ତ ଇଟା 8000 ଟଙ୍କା ପଡ଼ବା। ଦେଖୁନ୍, ଆରେ ୱାଓ, ଦେଖୁନ୍, ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଯେନ୍ଟା ଚଏସ୍ ହଉଛେ ସ୍କ୍ରିନଶଟ ଦଉନ୍, ଆମେ ଫୁଲ୍ ଫଟୋ ଦେଇଦେମା ଆରାମସେ, ଚିନ୍ତା କରବାର ନାଇଁ। ଚିନ୍ତା କରବାର ନାଇଁ ନ, ନାଇଁ କେଁ? ବଢ଼ିଆ। ଅନଲାଇନରେ ଅଲ୍ ଓଡ଼ିଶା, ଅଲ୍ ଇଣ୍ଡିଆ ସବୁ ଜାଗାରେ ନାନୀ ଘରେ ଇଟା ପଠଉଛନ୍। ସବୁଆଡ଼େ ପଠା ହଉଛେ। ଆମେ ଯଦି ଆଭେଲେବଲ୍ ଅଛେ କହେମୁ, ଆପଣ ପେମେଣ୍ଟ କରବେ, ଆମେ ପଠେଇଦେମୁ ପୋଷ୍ଟରେ, ସ୍ପିଡ ପୋଷ୍ଟରେ ଦେଇଦେମୁ, 3ରୁ 4 ଦିନ ଭିତରେ। 3ରୁ 4 ଦିନ ଭିତରେ ପହଞ୍ଚିଯିବା, ନାଇଁ କେଁ? ହଁ, ଲେଟ୍ ବି ନାଇଁ ଲାଗେ, ଆରାମସେ ମ୍ୟାକ୍ସିମମ୍ 4-5 ଦିନ ଭିତରେ ପହଞ୍ଚିଯିବା। କିଛି ତିହାର ପରବ ପଡ଼ିଗଲେ 4ରୁ 5 ଦିନ, ନାଇଁ କେଁ? ନା ହେଲେ ଛୁଟି ଯଦି ପଡ଼ିଗଲା। ହଁ, ବେଲେ ଟିକେ ଲେଟ୍ ହେସି। ଆ ଦେଖୁନ୍, ଇ କଲେକ୍ସନ୍। ଇଥି ବି ସେ ପିପଲ ପତର ପଡ଼ିଛେ। ଏ ଦେଖୁନ୍, ଭେରାଇଟି। 7800 ଟଙ୍କା। 7800 ଟଙ୍କା। ସବୁଠାନେ ଆପଣମାନେ 15,000, 20,000 ପାଟ ଦେଖୁଛନ୍। ଆଏ ଦେଖୁନ୍, ପୁରା ସମ୍ବଲପୁରୀ ସୂତା ଶାଢ଼ୀରେ ଆପଣମାନଙ୍କୁ ପାଟ ଶାଢ଼ୀ ଇନେ ମିଲୁଛେ। ଆଉ ସୂତା ଶାଢ଼ୀ ଘିନବାର ଜରୁରୀ ନାଇନ। 7000? 8500। 8500। ସୂତା ଶାଢ଼ୀ ଆଉ ଘିନବାର ଜରୁରୀ ନାଇନ, ହେଇ ଦାମରେ ମିଲୁଛେ ପାଟ ଶାଢ଼ୀ। ଦେଖୁନ୍। 8800। 8800। କେତେ ସୁନ୍ଦର ଲାଗୁଛେ। ଦେଖୁନ୍ କଲେକ୍ସନ୍, କଲେକ୍ସନ୍ ଦେଖୁନ୍, ସୂତା ଶାଢ଼ୀ ଜାଗାରେ ଆସିଗଲା ପାଟ ଶାଢ଼ୀ, ସେଟା ବି ସୂତା ଶାଢ଼ୀ ଦାମରେ। ଏ ଦେଖୁନ୍, ଆର୍ ଇଟା ସେ ମ୍ୟାଥମେଟିକ୍ସ ନା? ମ୍ୟାଥମେଟିକ୍ସ। 8600। 8600 ଟଙ୍କା। ଠିକ୍। ଇଟା ଦେଖୁନ୍, କେନ୍ତା ବାନ୍ଧ ମାନେ ପଡ଼ିଛେ, ଦେଖୁନ୍ ପୁରା ଭଲସେ। 8100। 8100 ଟଙ୍କା ରହେବା। ନେକ୍ସଟ ଦେଖୁନ୍, ଇଥି ତ ବହୁତ ହେଭି ୱାର୍କ ହେଇଛେ। 9100 ଟଙ୍କା ପଡ଼ବା। 9100 ଟଙ୍କା। ମୁଇଁ ଭାବୁଛେଁ କେନ୍ଟା 11,000, 12,000 ହେବା କେଁ ବୋଲୁଛେଁ। ଦେଖଲା ବେଲେ କେନ୍ସିଟା କ୍ରସ୍ ନାଇଁ କରବାର୍। 600। 8600 ଟଙ୍କା, 8600। ଏ ଦେଖୁନ୍, କଲେକ୍ସନ୍ ଦେଖୁନ୍। Coffee colour. ଆଚ୍ଛା, ଇଟା କଫି କଲର୍ ହେ? ହଁ, କଫି। ଆଚ୍ଛା, ବ୍ଲାକ୍ ଲେଖେ ଲାଗଲା। 8300। 8300। ନେକ୍ସଟ ଦେଖୁନ୍। ଇଟା, 8600। ଇଟା କାଣା ତେଲିଆ ରୁମାଲ କି କାଣା ଇଟା? ତେଲିଆ ରୁମାଲ। ତେଲିଆ ରୁମାଲ ନା? ଆଚ୍ଛା, ଆଚ୍ଛା। 8600। 8600। ଦେଖି ପାରୁଛନ୍, ମିଲନ ସପ୍ଟା ଦିହି ସାରା ପଡ଼ିଛେ, ଆଉ ପୁରା ସୂତା ଶାଢ଼ୀ ଦାମ ରହୁଛେ। ଦେଖୁନ୍। 8600। 8600। ଦେଖୁନ୍ ଭେରାଇଟି କଲେକ୍ସନ୍। ତ ଆଜି ଖାଲି ନାନୀ ଘରେ ଆପଣମାନଙ୍କୁ କିଛିଟା ସାମ୍ପଲ୍ ଦେଖଉଛନ୍। ଦେଖୁନ୍ କେତେ ଷ୍ଟକ୍ ହେଲାନ। ଇତାରନୁ ବି ଆଉ ଅଧିକା କଲେକ୍ସନ୍ ଦରକାର ତ ଆସୁନ୍ ନାନୀକର ଘରକେ। 8500। 8500। ଦେଖୁନ୍, 8500 ରହେବା। ନେକ୍ସଟ। 8500। ଇଟା ବି ରହେବା 8500 ଟଙ୍କା। ଆର୍ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରି ଯିବା। ଆର୍ ଦେଖୁନ୍ ଇ କଲେକ୍ସନ୍। 8800 ଟଙ୍କା ପଡ଼ବା। ଇଟା 8800, 8800, 8800। ଦେଖୁନ୍, ପାଟ ଶାଢ଼ୀର ସେଲ୍ ଲାଗିଗଲା। ଡାଇରେକ୍ଟ ବରଗଡ଼କେ ଛୁଟୁନ୍। ମୋର୍ ହିସାବେ ତ ବରଗଡ଼ରେ ଇ ରେଟ୍ରେ ମିଲବାଟା ଦୁସରା ଠାନେ ମୁସ୍କିଲ ହେ। ଇଟା ବି 8800। 8800। ଆପଣଙ୍କୁ ଟିକେ ଫୁଲ୍ କ୍ଲୋଜଅପ୍ ହିସାବେ କଲେକ୍ସନ୍ ଦେଖାମି। ଦେଖୁନ୍। 8600। 8600 ଟଙ୍କା। ଇତାର ଦାମ ରହେବା 8600 ଟଙ୍କା। ଦେଖୁନ୍, ଆର୍ ଗୁଟେ ଅଫିସିଆଲ କଲେକ୍ସନ୍। ଜଣେ ଜଣେ ଯୁଡ଼ା ଯୁଡ଼ା ବି ମାଗସନ୍ ନା। ଆଚ୍ଛା, ତ ସେଇ ହିସାବେ ଡବଲ ବି ରଖୁଛନ୍? ଡବଲ ବି ରଖା ହଉଛି। ଆଚ୍ଛା, ଦେଖୁନ୍, ଅଫିସିଆଲ କଲେକ୍ସନ୍ ଦେଖୁନ୍। କଲର୍ ଦେଖି ପାରୁଛନ୍, ଇଟା ତ ପ୍ରପର ବ୍ଲାକ୍ ନୁହେଁ ତ ଇଟା? କି ବ୍ଲାକ୍ ହେ? ବ୍ଲାକ୍‌ରେ ମେହେନ୍ଦି କଲର୍। ଆଚ୍ଛା, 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 ବଢ଼ିଆ। 9500 ଟଙ୍କା। 9500। ଦେଖୁନ୍, ଡିଜାଇନ ଆସବା ଇଟା। ପୁରା ଟ୍ରେଡିସନାଲ ପ୍ୟାଟର୍ନ ମାନେ ପଡ଼ିଛେ। ଆର୍ ନବକୋଠି ଦେଖମା। ନବକୋଠି। ନବକୋଠି। ଗୁଟେ ନୂଆ କଲର୍‌ରେ ଉତରାଇଛନ୍ ଏଠି, ନାଇଁ? ଏଟା ଗ୍ରୀନ୍ ବ୍ଲାକ୍। ଗ୍ରୀନ୍ ବ୍ଲାକ୍, ଗୁଟେ ନୂଆ କଲର୍‌ରେ ନବକୋଠି ଦେଖୁନ୍। ପୁରା ଡିଜାଇନ ମାନେ ହାଇଲାଇଟ୍ ହେବାର୍ ଲାଗି କଲର୍ ଭିତରେ କଲର୍ ଦିଆହେଇଛେ। ଦେଖୁନ୍, କଲର୍ ଭିତରେ କଲର୍ ଦିଆହେଇଛେ, ଡିଜାଇନ ମାନେ ପୁରା ଡେଗେଇ ଡେଗେଇ ମାନେ ବାହାରୁଛେ। ଦେଖମା। ନବକୋଠିର ଗୁଟେ ନୂଆ ଟାଇପ୍‌ର ବନା ହେଇଛେ। ଆରେ ବାହ, ଦେଖୁନ୍, ନୂଆ ନୂଆ ଭେରାଇଟି ନବକୋଠି ଉପରେ ବାହାରୁଛେ। ଏଟା ବି 9500। 9500। ଡିଜାଇନ ବି ଟିକେ ଅଲଗ ହିସାବେ ଅଛେ, ବହୁତ ଅଲଗ ହିସାବେ ଅଛେ। ଅଲଗ ହେଇଛେ। ଏଟା ବି ଅଛି, ଦେଖୁନ୍। ଆଚ୍ଛା। ଏଟା ବି କୁଠା କୁଠା ହେଇଛେ, ବାକି ନବକୋଠି ନୁହେଁ ସେ। ନବକୋଠି ନୁହେଁ, ବାକି ଦେଖବାକେ ହେନ୍ତେ ହି ଲାଗୁଛେ। ଲାଗୁଛେ। ଦେଖୁନ୍, ଗୁଟେ ୟୁନିକ୍ ପ୍ୟାଟର୍ନରେ ଆପଣମାନଙ୍କୁ ଇଟା ନବକୋଠି ବୋଧେ, 1, 2, 3, 4, 5, 6, 7, 8, 9। ନବକୋଠି ବାକି ଅଲଗ ଡିଜାଇନରେ ଅଛେ। ଏଟା ରେଡ୍ ବ୍ଲାକ୍‌ର ନବକୋଠି। ଆର୍ ଗୁଟେ ଦେଖୁନ୍, ନବକୋଠି। ଏଟା ନବକୋଠି। ରେଡ୍ ବ୍ଲାକ୍। ଇଟା ଅରିଜିନାଲ ନବକୋଠି ନା? ନବକୋଠି। ଇଟା ଅରିଜିନାଲ ନବକୋଠି। 9500ରେ ଦେଖୁନ୍। 9500 ଟଙ୍କା। ବଢ଼ିଆ। ଆର୍ ଦେଖମା କେନ୍ କିସମର ମାନେ କଲେକ୍ସନ୍ ମାନେ ବାହାରିବା। ଏଟା ଗୋଟେ ଦେଖୁନ୍। ଇଟା ଗୋଟେ ଦେଖୁନ୍। Green red. ଆରେ ବାପରେ, ନବକୋଠିର ନାନୀ ଘରେ ପୁରା କାଁ ବୋଲସନ୍ ଯେ ପୁରା ଗ୍ୟାଲେକ୍ସି କରି ନେଇଛନ୍। ଭେରାଇଟି ମାନେ ଦେଖୁନ୍, ଏକ ସେ ବଢ଼କର ଏକ ଭେରାଇଟି ମାନେ ବାହାରୁଛେ। 9500। ଇଟା 9500। ଏଟା ଗୋଟେ ବି ଦେଖୁନ୍। ଏ ଦେଖୁନ୍, ଆର୍ ଗୁଟେ ନବକୋଠି। ଇଟା ବି 9-5 ରହେବା। ଏଟା ବି 9-5 ରହେ। 9500 ଟଙ୍କା ରହେବା। ଏଟା ଗୋଟେ ଅଲଗା ଟାଇପ୍‌ର ଅଛେ। ଏଟା ବି ସେଇ ଟାଇପ୍‌ର ଅଛେ, ବାକି ରେଟ୍ କମ୍ ଅଛେ ଏଟା। ଆଚ୍ଛା, ଆଚ୍ଛା, ଆଚ୍ଛା। କେତେ ରହେବା ଇଟା? ଏଟା 8600 ଟଙ୍କା। 8600 ଟଙ୍କା। ଯୁଡ଼ି ହେଇଥନ୍ ଲାଷ୍ଟ ପଟିଆ ତକ୍, ଆର୍ ବି ଗୁଟେ ଥାପି ଅଛେ। ଉତ୍କଳ ଲକ୍ଷ୍ମୀ। ଦେଖୁନ୍, ଉତ୍କଳ ଲକ୍ଷ୍ମୀ, ଇଟା ତ ଚଲୁଛେ ସବୁଠାନେ। ଇଥର ଇଟା ରେଟ୍ କେତେ ଅଛେ? ଏଟା 9500 ଅଛେ। 9500 ଟଙ୍କା। ୱେଷ୍ଟର୍ଣ୍ଣ ଓଡ଼ିଶାର ଫେମସ୍ କଲେକ୍ସନ୍ ଏ, ପୁରା ୱାର୍ଲଡରେ ପ୍ରଚଳିତ ଅଛେ ଇ କଲେକ୍ସନ୍। ବ୍ଲାକ୍ କଲରରେ ଆସବା। 8600 ଟଙ୍କା ପଡ଼ବା। ଦେଖୁନ୍, ବହୁତ ଜାଗାରେ ବ୍ଲାକ୍ କଲର କଲେକ୍ସନ୍ ଦେଖବାଟା ବହୁତ ରେୟାର ଏ, ବଟ୍ ନାନୀକରନେ ଷ୍ଟକ୍ ଅଛେ, ଆପଣମାନେ ପରଚେସ୍ କରିପାରବେ। ଏଟା ପିଓର ପାଟ ବାଗି ଲାଗବା। ଆଚ୍ଛା, ଆଚ୍ଛା, ବାକି ଏଟା ପିଓର ପାଟ ଆଏ କି ନୁହେଁ? ନୁହେଁ, ମିକ୍ସ ଏ? ମିକ୍ସ ଏ। ଆଚ୍ଛା, 8800 ରହେବା। ଠିକ୍। ଆର୍ କେନ୍ କିସମର କଲେକ୍ସନ୍ ବାହାରିବା? ମହୁଲ ବେଟା। ମହୁଲ ବେଟା ମିକ୍ସରେ। ମିକ୍ସରେ। ଦେଖୁନ୍, ମହୁଲ ବେଟା ମିକ୍ସ ପାଟରେ ଆପଣମାନଙ୍କୁ ମିଲୁଛେ। ମେରୁନ୍ ବର୍ଡର ଆସବା। ଅରିଜିନାଲଟା ନେଲେ ନାନୀ କେତେ ତକ୍ ଆସିଯାଉଛେ? ଅରିଜିନାଲଟା 16.5, 17। ବାପରେ ବାପ, ତ ଇଟା ପୁରା ଅଧା ଦାମରେ ମିଲୁଛେ ନାଇଁ? 9500। 9500, ବଢ଼ିଆ, 9500ରେ ମହୁଲ ବେଟା। ଏଟା ଆର୍ ଗୁଟେ କଲର ଆସବା। ଆଚ୍ଛା, ଆଚ୍ଛା, ହେଇ ମହୁଲ ବେଟା। ହଁ। ଦାମ ଟିକେ ଅଧିକା ରହେବା? ନାଇଁ, ସେମ୍। ସେମ୍ ରହେବା। 9500 ଆସବା। 9500 ଟଙ୍କା। ଦେଖିପାରୁଛନ୍। ଆର୍ ଗୁଟେ ଦେଖୁନ୍। ଇତାର କାମ ଟିକେ ପାଖୁ ଦେଖିଦେମା। ଏଟା ବି ପୁରା ବହୁତ ସାଇନିଂ କରବା, ପିଓର ପାଟ ବାଗି ଲାଗୁଛେ ଶାଢ଼ୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ପୁରା ପିଓର ପାଟ ଲେଖା ଲାଗବା। ବାନ୍ଧ ପାଟର ବି, ମାନେ ପିଓର ପାଟର ଆଞ୍ଚଲ ବି ଆସବା। ଆଚ୍ଛା, ଆଚ୍ଛା। କେହି କହି ନାଇଁ ପାରନ୍ ଇଟା ମିକ୍ସ ପାଟ ଏ। ଦେଖୁନ୍, ଆପଣଙ୍କୁ ପୁରା ଅରିଜିନାଲ ପାଟ ଲେଖେ ଲାଗବା। 10,000 ଟଙ୍କା ପଡ଼ବା। କେତେ ବୋଇଲେ? 10,000। ଆଚ୍ଛା, ଇଟା ରହେବା ଆମର ଲାଗି 10,000 ଟଙ୍କା। ଏଟା ଗୁଟେ ବି ସେନ୍ତା ଅଛି। ଏ ଦେଖୁନ୍, କମ୍ବିନେସନ୍ ଦେଖୁନ୍ ଆଉ ଟେକ୍ସଚର ଦେଖୁନ୍ କେନ୍ ହିସାବେ ହେଇଛେ। ସବୁ ଆପଣଙ୍କର ଡିସପ୍ଲେରେ ଦିଶୁଛେ, ଦେଖୁନ୍। ଏଟା ବି 10,000 ଟଙ୍କା ପଡ଼ବା। 10,000 ଟଙ୍କା। ବ୍ଲାକ୍ କଲରରେ ଅଛି। ଦେଖୁନ୍, ଶ୍ରୀଯନ୍ତ ପ୍ୟାଟର୍ନରେ ମିକ୍ସ ପାଟ। ଏଟା ବି ମାନେ 9800 ଟଙ୍କା। 9800 ଟଙ୍କା। ଏଟା ଗୁଟେ ଆସବା ସ୍କାଏ କଲରରେ। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ସ୍କାଏ ଆଉ କଫି କଲରରେ। ଇତାର ପ୍ୟାଟର୍ନ ମାନେ ଟିକେ ଭଲସେ ଦେଖିଦେମା, ବହୁତ ବଢ଼ିଆ ଲାଗୁଛେ। ଏଟା ବି 10,000 ଟଙ୍କା ପଡ଼ବା। ଏଟା 10,000 ରହେବା। ଏଟା ବି ପାଟ ଆଞ୍ଚଲ। ଆରେ ବାହ, ଦେଖୁନ୍, ପାଟ ଆଞ୍ଚଲ ଏ। ଦେଖିପାରୁଛନ୍, କାମ ପୁରା ଦେଖୁନ୍, ପାଟ ଆଞ୍ଚଲ ଏ। ଆରେ ବାହ, ପୁରା ଭଲସେ ଦେଖୁନ୍ ଫୁଲ୍ ସ୍କ୍ରିନରେ। ଆପଣମାନେ ନାନୀଙ୍କର ଥାନ କପଡ଼ା ମାନେ ବି ବହୁତ ସାରା ପସନ୍ଦ କରସନ୍। ଥାନ କପଡ଼ାର ନାନୀଙ୍କର ସେକ୍ସନକେ ମୁଇଁ ନେଇକିରି ଯାଉଛେ, କାଣା ଷ୍ଟକ୍ ଅଛେ, କେତେ ମାତ୍ରାରେ ଅଛେ, ସବୁ କିଛି ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, ଆପଣମାନେ ସାର୍ଟ ମାନେ ନେଇ ପାରବେ, କୁର୍ତ୍ତି ମାନେ ନେଇ ପାରବେ। ଆର୍ ଦେଖୁନ୍, ଆପଣମାନଙ୍କୁ ଇନୁ ପୁରା ଲୋଏଷ୍ଟ ପ୍ରାଇସରେ ଥାନ କପଡ଼ା ମିଲିଯିବା। ବହୁତ ନାନୀଙ୍କର ଫେମସ୍ ହେ ଥାନ କପଡ଼ା। ଆଉ ଷ୍ଟକ୍ ଦେଖୁନ୍, ଷ୍ଟକ୍ ଦେଖି ପାରୁଛନ୍, ଇ ସବୁ ଥାନ କପଡ଼ା ଅଛେ। ତ ନାନୀ ଘରେ ବହୁତ ସାରା ଫୁଲ୍ ଟିସୁ ମାନେ ବି ଆନିଛନ୍। ମୁଇଁ ଆପଣଙ୍କୁ କିଛିଟା ଦେଖଉଛେ, ଆପଣମାନଙ୍କୁ ଯଦି ଦରକାର ତ କଣ୍ଟାକ୍ଟ କରବେ। ଦେଖୁନ୍, ନୂଆ କଲେକ୍ସନ୍। ଏଟା ସବୁ କଟନ ଟିସୁରେ ଆଇଛେ। ବଢ଼ିଆ ବଢ଼ିଆ କଲର ମାନେ ଆଇଛେ ଦେଖୁନ୍। Orange colour, yellow colour, golden colour, ଏଟା ଅରେଞ୍ଜ କଲର, ସବୁ 4300, 400, 500 ଭିତରେ ଏନ୍ତା। ଆଚ୍ଛା, ଆଚ୍ଛା। ତ ଇ ସବୁ ଦେଖୁନ୍, ପୁରା ବଜେଟରେ ଆପଣଙ୍କୁ ଟିସୁ ମାନେ ମିଲୁଛେ। ଆଉ ନାନୀ, ସେ ତଲଟା ଯେନ୍ ଅଛେ, ସେଟା ପୁରା ଅରିଜିନାଲ ଟିସୁ, ଫୁଲ୍ ଟିସୁ ଏ ନି କେଁ? ଏଟା ସବୁ ପିଓର ଟିସୁ ମାନେ ଆସବା। ଏ ଦେଖୁନ୍, ଫୁଲ୍ ଟିସୁ ମାନେ। ବହୁତ ଆସବା କଲେକ୍ସନ। ଇ ସବୁ ଆପଣମାନେ ନାନୀକନୁ ନେଇ ପାରବେ। ସବଟା ପରେ ଆସବା ନବକୁଠିରେ ଆମର ଏ ନର୍ତକୀ, ବହୁତ ଡିଜାଇନ, ବହୁତ କଲର ଆସିଯିବା। ଦେଖୁନ୍, ନେଇ ନେଇ ଅଥା ହେଇଯିବେ, ନାନୀକନେ କଲେକ୍ସନ ନାଇଁ ସରେ। ଯଦି ପାଖେ ଅଛନ୍, ଆରାମ ସେ ଭିଜିଟ କରିକି ସବୁ ଦେଖି ପାରବେ। ଯଦି ଦୁରିଆ ଅଛନ୍, ଆପଣଙ୍କୁ ଯାହା ଦରକାର, ଫୋନ କରିକି ଆମକୁ ଜଣାଲେ ଆମେ ଫୁଲ୍ ଫଟୋ ବି ଦେଇଦେମା। ତ ନାନୀ, ଆମର ଲାଗି କାଣା ମାନେ ଇମ୍ପୋର୍ଟାଣ୍ଟ ମେସେଜ ରହେବା? ଆଉ ଧନୁଯାତ୍ରା ତ ପାଖେଇ ଆସିଲାନ। ହଁ। ଧନୁଯାତ୍ରା ହଉଛେ ଜାନୁଆରୀ 3ରୁ 13 ତାରିଖ ତକ୍। ଆପଣ ଆସୁନ୍। ହଁ। ପାଖେ ବି ହଉଛେ ଧନୁଯାତ୍ରା, ଆରାମ ସେ ଧନୁଯାତ୍ରା ବି ବୁଲି ପାରବେ, ହଁ। ଶାଢ଼ୀ ବି ନେଇକିରି ଯାଇ ପାରବେ। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ଧନୁଯାତ୍ରା ବରଗଡ଼ ଫେମସ୍ ହେ ନି କେଁ? ହଁ, ପୁରା ବିଶ୍ୱ ପ୍ରସିଦ୍ଧ। ବିଶ୍ୱ ପ୍ରସିଦ୍ଧ। ଆଉ ମୁଇଁ ଯାହା ଶୁନିଛେ, ଇଥର ଆମର ମାନ୍ୟବର ଓଡ଼ିଶା ମୁଖ୍ୟମନ୍ତ୍ରୀ ମୋହନ ମାଝୀ ଆଜ୍ଞା ଆଗରେ ବି ଇଥର ବୋଧେ ଆସବାର ଚାନ୍ସ ଅଛେ। ତ ଦେଖମା, ଭିଡିଓକେ ଆପଣମାନେ ଅଧିକା ମାତ୍ରାରେ ସେୟାର କରୁନ୍। ଠିକ୍ ତ ନାନୀ, ଏଥର ମୁଇଁ ବାହାରୁଛେ। ଜୁହାର ନାନୀ।